ଭାଇର ବର୍ଥଡେ। ତ ଦେଖ, ମୋର୍ ବାପା ହେଟା ଫୁକା ବାନ୍ଧୁଛନ୍। ଇଟା ତାର୍ କେକ୍ ଆର୍ ହେଦେ, ଆର୍ ଆମର୍ ଇଟା ସିଲଭର ପ୍ଲେ ବଟନ୍। ତ ଦେଖ, ଆମେ ଇଟା ସବୁ ଲୋକ୍ ଇଟା ଦେଖ, ଆମର୍ ଭାଇ ମାନେ ଇଟା ସବୁ ଫୁକା ଫୁକି ବାନ୍ଧୁଛନ୍। ଆର୍ ଇ ମୋର୍ ଭାଇର ହେଲା ହ୍ୟାପି ବର୍ଥଡେ। ସବୁ ଲୋକ୍ କମେଣ୍ଟ ନେ ହ୍ୟାପି ବର୍ଥଡେ ଲେଖିଦେବ। ତ ଦେଖ, କେନା ଫୁକା ଗୋଟେ ଗଲା ଫାଟି। ହଁ, ତ ଚାଲ, ସବୁ ଲୋକକେ କେକ୍ ଖାଇବାର ଅଛି, ତ ଲାଇକ୍, ସବସ୍କ୍ରାଇବ୍, ସେୟାର କରିଦେବ। ଲାଇକ୍। ତ ଭାଇମାନେ ନମସ୍କାର। ଆଜି ହେଲା ବହୁତ ବଡ଼ ଉତ୍ସବର ଦିନ। ଆଜି ହେଲା ଡିସେମ୍ବର ଲାଷ୍ଟ ବର୍ଷ, 2024ର ଲାଷ୍ଟ ବର୍ଷ, 31 ତାରିଖ। ଆର୍ 31 ତାରିଖରେ ଇଟା ମୋର୍ ପୁଅର ଜନ୍ମଦିନ ହେବା। ତ ମୁଇଁ ଦେଖେଇ ଦଉଛେ, ଜନ୍ମଦିନ ଲାଗି ଆମେ ଇ ସବୁ ରେଡି ଚାଲିଛେ, ଇଟା ମାନେ ସବୁ ରେଡି ଚାଲିଛେ। ଆର୍ ଏବେ ଟିକେ ଜଷ୍ଟ ଆଣିକରି ଷ୍ଟାର୍ଟ ହେଇଯିବା ତାଙ୍କର ହ୍ୟାପି ବର୍ଥଡେ। ଦେଖେଇ ଦଉଛେ କେତେ ପବ୍ଲିକ ଏନେ ଜମା ହେଇଗଲେଣି। ତ ଦେଖୁଥିବ, ଏଇଟା ସବୁ ସଜାସଜି ଚାଲିଛେ। ଦେଖ, ଫୁକା ଚାଲିଛେ। ଆର୍ ଦେଖ, ଏନେ ସବୁ ଫୁକା ମାନେ ଟଙ୍ଗା ଟୁଙ୍ଗି ହେଲାନେ। ଆର୍ ଏ ଦେଖ, ତାଙ୍କର ଲାଗି ସ୍ପେଶାଲ କେକ୍ ଅନା ଯାଇଛେ। ଏବେ ଜଷ୍ଟ ଆର୍ ଟିକେ ଛାଡ଼ିକିରି 10-15 ମିନିଟ୍ ପରେ ତାଙ୍କର ଆରାମ ହେଇଯିବା। ଏ ଦେଖ, ଛୋଟିଆ ରୁମରେ ଏଇଟା ଚାଲିଛେ। ତ ଭାଇମାନେ ଦେଖ, ଏଇଟା ସବୁ ରେଡି ହେଇଯାଇଛେ ଆର୍ ପୁରା ପରିବାର ଆସିଯାଇଛେ, ପୁରା ପରିବାର ଆସିଯାଇଛେ। ଆର୍ ଏବେ ଦେଖୁଛନ୍, ଦେଖ, ଆମର ଦେଖୁଛନ୍, ଇଟା ହେଲା ମୋର୍ ପୁଅ ବିକାଶ। ଆଜି ତାର୍ ଜନ୍ମଦିନ, 7 ବର୍ଷ ପୁରିଯିବା। ଆର୍ 31 ତାରିଖ ଆଜି ଲାଷ୍ଟ 25, 2025ର ଆସିଯିବା ଏବେ। ଏବେ ତାର୍ ଜନ୍ମଦିନ ଷ୍ଟାର୍ଟ ହେବାକେ ଯାଉଛେ। ସବୁ ପିଲାମାନେ ଆସିଯାଇଛନ୍ ରେଡି ହେଇକରି। ଏ ଖୁବ୍ ଖୁସି ହଉଥିଲା ଗୋ, ଏତ୍କି ବେଲେ କେକ୍ ଖାଇମି ବୋଲି। ହେଥିଲାଗି ଯା ଧରି ଆନବୁ ଗୋ, କହିଲି। ଏ ଚପଲ ପିନ୍ଧି କନ୍ୟା। ହଉ, ହେଲା ଖୁଲି ଦେ ପୁତା, ହେଲା ଖୁଲି ଦେ। ଏ ତ ରେଡି ହେଇଛେ, ଟିକା ନାଇଁ ଲଗା ପାଜି। ତ କାଇଁ ଲିପଷ୍ଟିକ ତ ଛାଡ଼ି ଗଲା। ଅପେଲା। ମୁଇଁ କରିଦେଲି। ଆନନ୍ଦ ନଗର ପିଲା ମୁଇଁ ରେ ଚକରାଟି। ଫଟୋ ହେବୁ। ଏଲିଆ, ଦେବେ ନା। ଇନେ ବସ କାନେ, ହେ, ଇନେ ବସବ କାନେ, ଚାଲ। ଆସ, ଆସ। ହେ, ଇନେ ବସବ କାନେ, ଇନେ ବସ। ମଗର ଇଟା ହାତେ ଲଟକୁଛେ, ଉଠାବା। ମୁଇଁ କରିଦେବି କେ? ଇଟା ଦେଲା ଅଲଗା ଜିନିଷ ଦେଇନି। କେତେ କେତେଟା ବିସ୍କିଟ୍? ବିସ୍କିଟ୍ ତିନ୍ ତିନ୍ଟା ଦେ। ତିନ୍ ତିନ୍ଟା ଦେ। ଦେ, ଦେ, ଏଇଠି ଗୋଟେ ଦେ। ଦେ, ଏଇଠି ଗୋଟେ ଦେ। ଦିଦି ଆଇଛେ କେଁ? ଖୁସବୁ ଆଇଛେ। ଦିଦି। ଚାଲ। 250ର 20, 50, 20, 50। 50, 50, 100, 100କେ 100।